ଏ ମକର, ଭଲ୍ ଭଲ୍ କାଏ? ଆମର ଆଡ଼େ ସବୁ ଭଲ୍। ସେମେଲ ଗଛର କେରଚା, ଆମର ଆଡ଼େ ଚିକନ ଚାକନ, ତୁମର ଆଡ଼େ କେନ୍ତା ନା ହୋ? ତୁମର ଆଡ଼େ କେନ୍ତା ଯେ? ଭଲ ମକର। ତୁମର ଆଡ଼େ କେନ କେଚ କେଚା, ଆମର ଆଡ଼େ ଯାହିଁ ଦେଖବ ପରଛା ନା ଗୋ। ନା ଗୋ କାକି, କକା, କକା। ଝି ମକର ହୋ। ଏ କେତେବେଲୁ ଆସଲାନ ବୋଲୁଛେ? ଆମେ ବାହାରବାଟା 10 ବଜେ ବାହାରଲୁନ। ଯେ ଗାଡ଼ସା ଟେରନଟା ପେଜ ହେଇଗଲା ଯେ ଟିକେ ରାଗ। କାଁ ହେଲା? ଟେରନଟା ପେଜ ହେଇଗଲା। ହଲୋ, ଏ ଟ୍ରେନ ମାନେ ବି ପେଜ ହେସି କାଁ? ହଗୋ, ଟ୍ରେନ କାଁ କରି ପେଜ ନି ହେବା? ଗାଡ଼ସା ଆରିକିରି ଦତଉଛେ ଆରୁ ଆର୍ ଭିତର ମାନକୁ ନଉଛେ, କାଁ କରି ପେଜ ନି ହେବା? ଯେ ତୁମେ କେନ୍ତି କରି ଜାନଲ ସେଟା ଟ୍ରେନ ପେଜ ହେଲା? ମା, ଟ୍ୟୁବ ବାହାରି ପଡ଼ିଥାଏ ଯେ। ଶାଗୁଆ ଫରଫରା ଟ୍ୟୁବ ଲାଗିଥାଏ ନା ଗୋ? ଟ୍ୟୁବ ଏତ୍କି ଲମ୍ବା ବାହାରି ପଡ଼ିଥାଏ। ସେ ଟ୍ରେନରେ ଟ୍ୟୁବ ଲାଗିଥିଲା? ହଁ, ଗେଟି ଲାଗିଥାଏ, କା ସେଟା ଗେଟି ପିଟି ଦେଇଥାଏ। ଯେ ଟ୍ୟୁବ ବାହାରି ପଡ଼ିଥାଏ। ହେଲା? ସତେ କା? ଝି ମକର ହୋ। ଏ ସେ ଲଲିତା ଘର କେନ୍ତା ହେଇଛନ୍? ପହେଲେ କାଣା ଅଛେ, 15 ଦିନ ହେଲା ବୁର୍ଲାରେ ଥିଲେ ଯେ, ବାବୁଟେ ହେଲା ତାଙ୍କର ଘରେ, ଶେଷ କରିଛନ୍। କାଣା କରିଛନ୍? ଶେଷ କଲେ। ମୁଇଁ ତ ହେନ୍ତା ବୁଝେ, ବାବୁଟେ ହେଇଛେ ଯେ ଶେଷ କଲେ। ଯେ କେନ୍ତା ହେଇଛନ୍? ଏ କହେଲେ କାଣା ଅଛେ, ସେ ପିଲା ଏଡ଼କି ମୁଟା ଅଛେ ନା ଗୋ, ଯେ 2 କମ 40 କେଜି ଅଛେ। କି? ସେ ପିଲା 2 କମ ବେଲେ 38 କେଜି ଅଛେ। ହଲୋ, ଏଇ ଜନମ ଛୁଆ ମାନେ 38 କେଜି ଥିସନ୍ କା? କେନେ ଦେଖିଲୁ? ଖାତାରେ ଲେଖା ହେଇଛେ ଯେ। ହେଟା 38 କେଜି ନେଇ ରେ କେଡ଼ଗି, 3 କେଜି 800 ହେଟା। ଓଏ ହଏ, ତୋର ଥୁତନା, ମତେ ବାନୁଛେ। 3.8 ଲେଖା ହେଇଥିବା। ନାଇଁ ଗୋ ବା, ଆଦେ ମା ମାନକୁ ପଚରା, ଆମର ମାଲିକ ଘରେ ବି ହେ ନଲକୁଆକେ ପାନି ଯାଇଥିଲେ ଯେ ହେନେ ବୋଲୁଛନ୍। ଏ, ହେ ଘରେ ବାବୁଟେ ହେଇଛେ ଯେ, 2 କମ 40 କେଜି ରେ ବୋଲୁଛନ୍ ଯେ, ମୁଇଁ ଦେଖୁ ତାର କେନ୍ ଲେଖା ହେଇଛେ ବୋଲେ ମୁଇଁ ଦେଖି ଯାଇଛେ ଗୋ। ତୋର କାନର ବତର ଠିକ ନାଇଁ ନ। ହେଲା ଗୋ ବା, 38 କେଜି ଅଛେ। ହଁ, ହେଇଥିବା। ଅଛେ, ହେଲା। ଝି ମକର ହୋ, ଆର୍ ସେ ବିଶାଖା ଘରେ କେନ୍ତା ହେଇଛନ୍? ହେତାର ତ ତାମିଲନାଡୁ ଅଛେ ରେ, ଅଣ୍ଡା ବେଟି ଜନ ଚରି ନି ପାରଲେ। ହଁ। ହରେ ଟଙ୍କା ଦିସନ୍ ଯେ 100 ଟଙ୍କା ମଦ ପିଏ, 100 ଟଙ୍କା ମାଇଝିକେ ଦେଇଛେ, ଘର ଚଲବା ହେନ୍ତା ତୁଇ? ନାଇଁ ଚଲେ। ନା ଗୋ, ତାମିଲନାଡୁ ଯେ ମତେ ଯୋଉ ପଡୁଛେ, ମୁଇଁ ନି ଯା ପଡୁଛେ ନା ଗୋ। ଝି ମକର ହୋ, ଏ ଗୁଟେ କଥା। କାଣା? ଆଇଲ ଯେ ଭଲ୍ କଲ ଯେ, କେଭେ ନାଇଁ କି କାଲେ ନାଇଁ, ଆଜି ଏଡ଼କି ନିଶା ରାତିରେ କେନ୍ତା ଆସିଛ ଯେ? ମତେ ତ ବଡ଼ା ଡର ଲାଗୁଛେ ଲୋ। କାଣା କେ ଡରୁଛୁ ଗୋ ମା? କହିଦେସି ନା ଗୋ। କହିଦେ। ସତ୍ କଥା କେ କାଁ ଡର? ଭଲ୍ ବାଟ କେ କାଁ ହରବ? ମୁଇଁ ଯେନ୍ କବାର ଆଇଛେଁ କହିଦେଲା ପଟଲା। କହିଦେ। ହଁ। ରିସ୍ମି ନି ହେବୁ, ଏଁ? ଏ ସଜନୀ ମାନକୁ ରିସ୍ମି ହେସନ୍ କା? ଭାଗ୍ୟ କରିଛୁ ତୋର ଡିବ୍ରି ଫିଟଲା। ନା ଗୋ? କାଣା ଫିଟଲା? ଲଟରିକ ବଲ୍। ହେଟା। ଆଗୋ ଦୁତିକା ବଇଲେ ଶୁଣଲେ ସହି, ୱାନ୍ କଥା ଗୁଟେ କହୁଛେଁ ମୁଇଁ। ମତେ ପଠେଇଛନ୍ତି ମୁରଲୀଧର, ତୁମର ଠାରେ ମନ ଅଛେ ତାଙ୍କର, ହେବା ସେ ତୁମର ବର। ଭାଇ ଖାଇ। ଭାଇ ଖାଇ ନି ବଲ, ଭତ୍ତା ଖାଇ ବଲ। ମୋର ଗୁଟେ ନି ହେଲେ ବି ଆଡଜଷ୍ଟ କରମି। ଏ, ଆଡଜଷ୍ଟର ନାଁ ନି ଧରବୁ। ଆମେ ବାପେ ପୁଏ ପାଞ୍ଚ ଭାଇ କାଁ କରବା ଲାଗି ଅଛୁ? ତୋର ମାର ଥୁତନା ଅଛୁ। ନା ରେ ବିନ ଶର୍ମିଆ, ବାପେ ପୁଏ ପାଞ୍ଚ ଭାଇ କେନ୍ତା କରି? ହଁ, ଆମେ ବାପେ ପୁଏ ପାଞ୍ଚ ଭାଇ ଅଛୁ। ନାଇଁ, ନାଇଁ, ପାଞ୍ଚ ଭାଇ କି ପାଞ୍ଚ ବାପ ବୋ। ନାଇଁ, ନାଇଁ, ଆମେ ବାପେ ପୁଏ ପାଞ୍ଚ ଭାଇ। ତୋର ମାର ଥୁତନା କେନ୍ତା ହେଲା ରେ କହ ତ, କେନ୍ତା ହେଲା? କେନ୍ତା କରି କହ ତ? ବାପେ ପୁଏ ପାଞ୍ଚ ଭାଇ ଗୁଟେ ହେଲା କଥା ପଡ଼ିଛି, କାଁ ବେଲେ କହ ତ? ହେଲେ ହେଟା ମୋର ବଡୁ। ହଁ। ଇଟା ମୋର ଭଞ୍ଜା। ହଁ। ସେଟା ଗୁଟେ ଭାଇ, ହଁ। ଇଟା ଗୁଟେ ଭାଇ। ବୋଇଲେ ଆମେ କାଁ ମାନ୍ୟ ହେମୁ? ବାପେ ପୁଏ ପାଞ୍ଚ ଭାଇ ନି ହଉଁ? ଓହୋ, ଘରର ଅଧା, ଇନର ଅଧା। ହଁ, ଇଟା ତ ବୋଲୁଛେ। ହଁ। ଚିସ୍ ରେ, ଇ ଗୁଦିର ଗୁଦି ଥିଲା ମୋର୍ ନାଇଁ ସେ କାଁ? ହଁ, ହଁ। ହେ ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ, ହେ ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ, ମକର ଲୋ। ଆଚ୍ଛା। ଏ ସତେ ପୂର୍ବ ଭାଗ୍ୟ ଥିଲା ତୋର। ନା ରେ ଭାଇ ଖାଇ, ବିଟପିଆ ଲକ୍ଷଣୀ ନଷ୍ଟ ଚରିତ୍ର, ନହେଲା କଥା ମାନେ କହିଥିଲେ ଭାଇ ଖାଇ। ମତେ ତୁଇ ସଫା ସଫି ନାଇଁ କର। ତୋର ଦାଲ କରିଦେମି, ନା ଗୋ। କାଣା କରବୁ? ପାନ୍ ପିଇ ପିଇ ଦାଲ ଫଟେଇ ଦେମି। ହଁ। ମୁଇଁ କମ୍ ଲାଗନି ମାଝି ନୁହେଁ ସେ। ହେଲେ ପାରମି ତ ପାରମି, ହେଲେ ମୁଇଁ ଫୁକି ଦେସି। ହଁ, ମୁଇଁ ହେନ୍ତା କହ। ଆର୍ କାଁ କରୁଛେ? ଯାହାକେ ନି ପାରବୁ, କାଁ ବୋଇଲ? ଯାହାକେ ନି ପାରବୁ, କାଁ? ଯେ ହେଟା ଭଲ୍ କଥା ମାନେ କହୁଛ କାଁ? ହଁ କର, ହଁ କର, ରାନୀ ଭୋଗ କରବୁ ନା ଗୋ। ଇଥର ଡିଲର ଚଉଲ ପାଞ୍ଚ ପ୍ୟାକେଟ ପକେଇଛେ। ନା ଗୋ। ହଁ। ହେ ମା ରାଧିକା ବଇଲେ ବାଇକି ହେଲୋ। ଏ ପାପ ଚରିତ୍ର କାହୁଁ ଶିଖିଲୁ? ଆଗୋ, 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 ଇ ଘେତା ଗାଁର ଲୁକେ ଶୁଣ। କାଁ ଗାଁ ବୁଝା? ଘେତା ଗାଁ। କାଁ ଗାଁ ସେ? ଆଗୋ, ଇ ବଙ୍ଗାଲେର ଲୁକେ। ହଁ, ତୋର କଥା କଥା। ବଲାଙ୍ଗୀର ବୋଲବୁ। ହଏ, ମୁଇଁ ସେ କାଁ ବୁଝା? ଆଗୋ, ଇ ବଙ୍ଗାଲେର ଲୁକେ ଶୁଣ। ହେଲେ ହଉ। ଇଟା ପରେ ପାପର ଚରିତ୍ର ପରେ। ନାଇଁ, ଇଟା ପୁଣ୍ୟ ଚରିତ୍ର ମାନେ କହୁଛ। ପରେ ପରହର ଝିକେ ପରହର ପୁଅ ଠିକ୍ ବନ୍ଦ କରୁଛନ୍, ନା ଗୋ କାକି, କକା? ଠିକ୍ ବନ୍ଦ କରୁଛନ୍, ବିହା ବରଣ କରୁଛନ୍, ପାପର। ହେ ପ୍ରଭୁ, ତୁଇ ଥିଲେ ମୁଇଁ ବୁଝମି ନା ଗୋ ମା। ମାମୁ, ମାମୁ। ହେ ପ୍ରଭୁ, ହଁ କର। କିଛି ନି, ଖାଲି ଢୋଲାବୁ ଖାଲି ନା। ହଁ, ହଁ। ଖାଲି ଗୁଢି ଗୁଢିରେ ମେସିଛି, ହେଲା। ଝି ମକ୍ରହ, ହେ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟେ ଭଣଜା। ଚପାକ, ଚପାକ, ଚପାକ ଧନିଆ ଲାଙ୍ଗଛାଟ। ହଁ। ଭଞ୍ଜା ବୋଲୁଛେ। ହଁ। କୁକୁରା ପୁଷ୍ପ ମାଇ। ମାହାଜି ରଖବ ମାଇ। କୁକୁରା ପୁଷ୍ପ ଗଞ୍ଜା। ଘଏତା କର ଭଞ୍ଜା। ବାହ୍ମଣ ପିନ୍ଧା ପଏତା। କେହନି ଆଡୁ ନି ହେଲେ ମତେ ବଲବ। 100ଟା ବାହ୍ମଣ ଡାକବୁ, ଦାନ ଦେବୁ, ଦକ୍ଷିଣା ଦେବୁ, 8ଟା 10ଟା ତୁନ ତରକାରୀ କରିବୁ, ଘରେ ବସିବୁ, ଯେତ୍କି ମୁକ୍ତି ହେବୁ। ହଁ। ଭଞ୍ଜାକେ ଘଏତବାଲ ଡବଲ ଇନଷ୍ଟଲମେଣ୍ଟ ପାଇବୁ ନା। ଓଏ, ତମେ ତମର ଭଞ୍ଜାକେ ଘଏତା ନାଇଁ ବୋଲତ କା? ନାଇଁ କହ ଗୋ ମା। ଦିନେ ଘଏତା ବୋଲି ଯେ ଲିସାନ ବଜୁଥିଲା, ହାତ ଭାଙ୍ଗି ଗଲା। କିଏ ସେଟା? ମୋର ଘଏତା ପିଣ୍ଟୁ। ହେଥିର୍ ଲାଗି ଘଏତା ନି ବୋଲେ ବଜଉଛେ ଯେ, ନି କହେନ ହେତାକେ। ନା ଗୋ, ହାତ ଭାଙ୍ଗି ଗଲା, ହଁ। ପିଣ୍ଟୁକେ ଘଏତା ବୋଲି ଲିସାନ ବଜୁଥିଲା, କେଡ଼େ ସୁନ୍ଦର ବଜୁଥିଲା, ହାତ ଭାଙ୍ଗି। ହେଥିର୍ ଲାଗି ନି କହେ। 3 ମାସ ହେଲା ଆର୍ ଉଠିନି। 3 ମାସ କେନେ ଗା? ହେଟା ତ ହଉଛେ ଆରୁ। ଝି ମକ୍ରହ। ହେଁ? ହେ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟେ ଭଣଜା। ଟିକେ, ଟିକେ, ଟିକେ। ଭଞ୍ଜା ବୋଲୁଛେ। ଆଁ, ତୋର କେତେ ଭଞ୍ଜା ରେ? ମୋର୍ ନିଜର ଭଞ୍ଜା। ତୋର ହକ୍ ଭଞ୍ଜା? ହଁ। ତୋର ନିଜର ଭଞ୍ଜା, ତୋର ପିଓର ଭଞ୍ଜା, ତୋର ଛାତି ପିଟା ଭଞ୍ଜା, ଜଙ୍ଘ ପିଟା ଭଞ୍ଜା, ନାହି କଟା ଭଞ୍ଜା, ତୋର ତେଲ ପିସା ଭଞ୍ଜା, ତୋର ସତୀର ବାରିଆଡ଼େ ଘର, ସତୀକେ ବହୁଥିଲା ଚୁର। ହଁ। ସୁନ୍ଦରୀ ହେଲେ କାଁ କରସୁ ମୁହେଁ ନେଇ ତେଜ, ବୁଢ଼ୀ ହେଲେ ବି ମୋର୍ ଘଏତା କରିଦିଛେ ଅଟେ ଡେଙ୍ଗର ସେଜ। ଖୋ, ଖୋ, ଖୋ। ଆର୍ ନାଇଁ ନା ତୋର ସେଜକେ ତ ଚୋର, ଚୋର ଚାଟବେ। ତୋର ମାର ଥୁଦନାକେ ଚାଟବେ। ହେତାର ପଲଟିଆ ହଉଛେ। ମୋର୍ ଭାଞ୍ଜିର ପଲଟିଆ ହେମି ତ। ନାଇଁ। ମୋର୍ ପଲଟିଆ ହଜିବୁ ଖାଇବୁ। ହେ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ହେ ମା ରାଧିକା ବଇଲେ ବାଇକି ହେଲୁ। ଆରେ ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟେ ଭଣଜା। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟେ ଭଣଜା। ଆର୍ ତାଙ୍କର ନାମେ କହୁ ନ ପାଇ ଲଜ୍ଜାରେ ନ କହ ଆଉ ଏ ବାଣୀ। ହେ ମୋର୍ ହୃଦୟ କମ୍ପନ ହେଉଅଛି ଜାଣ ସଜନୀରେ ମକର। ହେ ମୋର୍ ହୃଦୟ କମ୍ପନ ହେଉଅଛି ଜାଣ ସଜନୀରେ ମକର ସଜନୀ। ହେ ମୋର୍ ମନ୍ଦିର ଯାଏ ଚଣିଲୋ ମକର। ପଟର ଟହି ମୋର୍ ବୁରେ ଭାଇ ଖାଇ ବାଙ୍ଗରି ବହୁ। ତୁଇ ଜି ଥା ଯେ ପାନ୍ ଦେବୁ। ତୁଇ ଜି ଥା ଯେ ଘର ସଂସାର କରବୁ ନା ଗୋ। ହଏ। ହଏ, ତୁଇ ଜି ଥା। ତୋର ଛୁଆ କୁଟୁମ ଭାସି ଯାଉଛନ୍ କି? ହଏ। ହଏ, ମୋର୍ ଛୁଆକୁ ପିଆବୁ। ହଏ, ଯେ ତମେ ଜାନିଛ କି ନାଇଁ? ଯଦି ମୁଇଁ ମରି ମୁରା ଯାଏଁ, ହଁ। ଇ ବଙ୍ଗାଲରେ ସବୁ ବସ୍ ଗାଡ଼ି ସବୁ ବନ୍ଦ ହେଇଯିବା। କେନ୍ତା? ମୋର୍ ଡିପାର୍ଟମେଣ୍ଟରେ ଚଲୁଛି ନା। ଓହୋ, ବସ୍ ଗାଡ଼ି ବାଲେ ତୋର୍ ନ ସବୁ ହିସାବ କିତାବ ରଖିଛନ୍। ମୋର୍ ଖାତା ଡରରେ ଚଲୁଛନ୍ ଯେ। ନାଇଁ, ନାଇଁ, ତୋର୍ ଖାତା ଠିକ୍ ଅଛେ। ଝି ମକ୍ରହ, ତମେ ଜାନିଛ କି ନାଇଁ, ମୁଇଁ ଗୁଟେ ବିବାହିତା ନାରୀ, ମୋର୍ ସ୍ୱାମୀ ଅଛନ୍, ମୋର୍ ଶଙ୍ଖା ସିନ୍ଦୁର ଅଛି, ଆର୍ ତମେ ହେନ୍ତା କଥା ମାନେ କେନ୍ତା କହୁଛ ବୋଲଛେ? ଯେନ୍ ସ୍ୱାମୀ କରୁଛୁ, ଏ ଦୁଃଖ ଯାଇକରି ଦାଦରେ ପଡୁଛି। କାଁ ହେଲା ଯେ? ବାସି ନି କି ତତଲା ନି। ଗରମ ନି କି ନରମ ନି। ଖଟ ନି କି ପିଢା ନି। ହଲ ନି କି ହଲିଆ ନି। ଅଛେ ବଲବୁ? ଛାଡ଼। ବାସି ଭାତ ମୂଷା ମରା ଦେ ଦେ ପଲେଇ ଯାଉ। ହଁ। ଏ ଦେଖ, ମୋର୍ ମୁନୁଷ କେ ଦେଖ। ଆହାର ଅଛେ ବପୁନି ପେଟ୍ ଟିକେ ଦେବେ। ଆହାର ଅଛେ ବପୁନି ପେଟ୍ ଦେଖ, ତିନ୍ ଡଲା ଭାତ ହାବଡ଼େନି। କାହିଁ ନି ଲାଗେ? ମୋର୍ ମୁନଷ ଧର୍ମେ ଦେଖ ତ ବୁଢ଼ୀ ଠାଟ। ମୋର୍ ଘଏତା, ହେ ମାଲିକ ଘରେ ଇଟା, ହେଟା ମୋର୍ ଘଏତା ବି ଯେ। ମୋର୍ ଘଏତା ଘିନି ଦଉଛେ ପାଟ। ସକାଳ ପାଇଲେ ଭାଟିକେ ପିଇ ଯାସି ମଦ। ଆଇଲେ ଭାଙ୍ଗିସି ଖଟ, ଫେର୍ ବନାସି। ସବୁ ମାଛର କମାଲ। ନା ଗୋ, ନା ଗୋ, ମିତମା। ମିତବା, ମିତବା। ଝି ମକ୍ର ହୋ, କାଁ ହେଇଛେ ଜାନିଛ? କାଣା? ଏ ନିଜର ପତି ଛୋଟା ହଉ କି କେମ୍ପା ହଉ, କଣା ହଉ କି କୁଜା ହଉ, ନିଜର ଲାଗି ଭଗବାନ, ନିଜର ଲାଗି ଦେବତା, ଜାନିଛ କି ନାଇଁ? ହଏ ଗୋ। ଏ ରାଣୀ ଯେ କୁଣା ଘଏତା କରିଛେ, କୁଣା ଘଏତା କରିଛେ। ଏ ଦେ। ମୋର୍ ଘଏତା ଯଦି କୁଣା ହେଲା, ଗୁଟେ ଆଁଖ୍ କୁଣା ହେଇଛେ, ଆର୍ ଗୁଟେ ଆଁଖ୍ ଖାଡ଼ି କୁଚି ଦେସି। ଦୁଇ ଆଁଖ୍ ଫୁଟି ଯାଉ, କାଁ ବେଲେ? ଆର୍ ଗୁଟେ ଗୁଟେ ଯଦି ଛୁଟା ଅଛେ, ଆର୍ ଗୁଟେ ଗୁଟେ ନଲା ପିଟି ଦେସି। ଭାଙ୍ଗବା ତ ଦୁଇ ଗୁଟେ ଭାଙ୍ଗୁ। କାଁ ବେଲେ? ଚେଞ୍ଜ କର, ବଜାରକେ ନେ ଆର୍ ବଦଲେ ଆନ୍ ନା ଗୋ। ଝି ମକ୍ର ହୋ। ହଲୋ, ତମେ ବିଟପି ହେଲ ବୋଲି ସଂସାରର ସମସ୍ତେ ବିଟପି ହେବେ କାଁ? ପଇସା କମାନି ହେସି ରେ। ମକ୍ର ହୋ, ଯେ ପ୍ରକୃତରେ ପତିବ୍ରତା ନାରୀ, ସେ କାଁ ବୋଲସି ଜାନିଛ? ଆର୍ ପତିକେ ମୋର୍ ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତ୍ତି। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତ୍ତି। ଆଚ୍ଛା। ମାମୁଁ ଗୋ। ଭାଞ୍ଜି ଗୋ। ପତିକେ ମୋର୍ ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋର୍ ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତ୍ତି। ମକ୍ର ହୋ। କାହିଁ ଜାନିଛ? କାଣା? ଆର୍ ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତ୍ତି ଲୋ, ପତିକେ ପଡ଼େ ବିପତ୍ତି। ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତ୍ତି ଲୋ, ପତିକେ ପଡ଼େ ବିପତ୍ତି। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତ୍ତି। କାଁ ବଏଲା ଯେ ରେ ମା? ମାମୁଁ ଗୋ, କେନ୍ତା ନାଇଁ ହେଲା କଥା ମାନେ କହୁଛ? ନାଇଁ ହେଲା କଥା କହୁଛେ। ହଁ, ହଁ। ହେଥିର୍ ଲାଗି ମୋର୍ ସାନ୍ଟା କାଁ ବଲବା? କାଁ ବଲବା? ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍ ବଲବା। କାଣା ଧରିକରି ଘିଚି ଆନ୍ ବଲବା? ଗୁଡ଼ ଧରିକରି ଆନ୍ ଘିଚି ଆନ୍, ଗୁଡ଼ ଧରିକରି ଆନ୍ ଘିଚି ଆନ୍, ଗୁଡ଼ ଧରିକରି ଆନ୍ ଘିଚି ଆନ୍ ବଲବା। ସତେ କହେବା। ପହୁଞ୍ଚେଇ ନାଇଁ ପାରେ। ହଏ। ରହ ତ। ହଁ। ବେଲେ କାଁ ବଲା ବଏଲ? ଗୁଡ଼ ଧରିକରି ଆନ୍ ଘିଚି ଆନ୍, ଗୁଡ଼ ଧରିକରି ଆନ୍ ଘିଚି ଆନ୍ ବଲବା। କାହାକେ କହେବା? ତୋର ମାର ଥୁତନାକେ। ରାଣୀ କହିଲେ ମତେ ସତେ ହେତାକେ, ହେତାକେ। ହଁ, ହଁ, ହଁ। ହଁ, ହେତାକେ। ମତେ ନାଇଁ। ଶୁଣୁଥା। କାଣା ତୋତେ କା? ନାଇଁ ଜାନେ ବା। ଏଟା ଭଲ୍ କଥା ମାନେ ନାଇଁ ସେ ମକ୍ର। ଆର୍ ତମେ ଯେନ୍ କଥା କହୁଛ, ସେ ପିଲାକେ ମୋର୍ ହେଲେ ଲୋଭ ନାଇଁ ନ କାଁ? ହେଲେ ଦିନେ କାଁ କରିଥିଲା ଜାନିଛ? ମନ୍ ଅଛେ। ଅଛେ, ଅଛେ। ଅଛେ, କହି କେନ ନି ପାରବାର୍? ମୋର୍ ବି ମନ୍ ଅଛେ ଯେ, ମୁଇଁ ନି ବୋଲୁଛେ। ମକ୍ର। ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତଣୀ, କୃଷ୍ଣ ମୋ ଜୀବର ଜୀବନ। ଚାରି ଦିନ କଣ୍ଟ ଦେଇ ଚାଲିଗଲେ ଦୁତିକା ଲୋ, ଶୀଲ ହେଲା ବୃନ୍ଦାବନ। ଶୁଣ ଲୋ ସଜନୀ ମୋ ପ୍ରାଣ ମିତଣୀ, କୃଷ୍ଣ ମୋ ଜୀବନ ଜୀବନ। ଶୁଣ ଲୋ ସଜନୀ ମୋ ପ୍ରାଣ ମିତଣୀ, କୃଷ୍ଣ ମୋ ଜୀବନ ଜୀବନ। ଚାରି ଦିନ କଣ୍ଟ ଦେଇ ଚାଲିଗଲେ, ଚାରି ଦିନ କଣ୍ଟ ଦେଇ ଚାଲିଗଲେ ଦୁତିକା ଲୋ, ଛିନା ହେଲା ବୃନ୍ଦାବନ। ଦୁତିକା ଲୋ, ଛିନା ହେଲା ଗୋପପୁର। ବାବୁରେ ଆମର, ଇନେ ଗୁଟେ ଚଟିଆ ଡ୍ୟାନ୍ସଟେ ହେବା ଇହାଚିନ୍ ଗା। ଚଟିଆ ଜାନେନି, ମୁଇଁ ଫିଟି ପଡ଼୍ସି। କାଁ କରସୁ? ଫିଟି ପଡ଼୍ସି। ଉତନା ପଛେ ଫିଟି ହେଇଯାଏସି। କିଛି ନାଇଁ, ଟିକେ ଚେଷ୍ଟା ଲଗା। ମହାପ୍ରଭୁ, ସେ ପିଲା ଦିନେ କେତେ ଦୁଃଖ କଷ୍ଟ ଦେଇକରି ଯାଇଥିଲେ, ଆର୍ ଆଜି କହି ପଠେଇଛନ୍, କେନ୍ତା କରି ଯିମି କହ ତ? ଆର୍ ତମେ ଫିରି ଯନ ମକ୍ର। ନାଇଁ ହେଇପାରେ ବଲ ନା ଗୋ। ନାଇଁ କାଁ ଗୋ ମାମୁ? ହଁ, ହଁ। ଅଲଗା ମାଝି ହେଇଥିଲେ ହଁ କରିଥିତେ। କେତେବେଲେ? ହଏ, କେନ୍ତା କରି ହଁ କରତି ସେଟା କହ ତ। ଇତାର ଦେହ ବଲଦ ନାଇଁ ନ। ନାଇଁ ନ। ବୁଝଲେ? ଖାଲି ଗାଏ ଦାମୁର ଅଛେ। ଆମେ ମାଝି ମନୁଷ ଲାଗି ପାନି ଟିକେ ଦିତେ ପିଇବାର କେ। ହଏ, ହଏ। ଆଦେ ମାଲିକ ଘର ଆନି କେତେ ସେବା ନି କରେ। ଏ ବୁଆ ଜେଡେ ବୋତଲରେ ଦେଇଛନ୍ ଯେ ନାଇଁ କହନ। ନାଇଁ ନେବୁ ହେଟା। ନାଇଁ, ତୁଇ ନେବୁ। ତୁଇ ନେବୁ। ଯିମା। ଚାଲ। ନାଇଁ ବୋଇଲେ ତୁଇ କାମ। ଚଲ, ମକର ଫିରି ଯ। ଆର୍ ସେ ବାବୁ ଘରେ ସତେ କହିଛନ୍ ବୋଲେ ସେ ବାବୁକେ କହିଦେବ, ଆମର ଘରକେ ଆସବେ। ଆଗୋ ଦୁତିକା ବୋଇଲେ ଯାଉଛି ମୁହିଁ, ମୋ କଥା ମକର ମାନିଲ ନେଇ। ହେମା ଶୁଣି ରାଧିକା ନ ଦେଲେ ଉତ୍ତର। ହେମା ଶୁଣି ରାଧିକା ନ ଦେଲେ ଉତ୍ତର। ବୋଲ ବଟ ତୋତେ ମରୁଟା କରରେ କିଛି ବାବୁରା। କାଁ ବୋଲି ମାଝିଟେ ହେଇଛେ, କିଏ ଜାନେ ମା, ଦିହେଁ ଶିକାର ନାଇଁ। ମୋର୍ ଦିହେଁ ଯେ କେନ୍ତା ଶିକାର ନାଇଁ, ପିଚକି ପଡୁଛେ। ନାଇଁ, ତୋରଟା ପିଚକୁଛେ ଗୋ। ହେଁ? ଡେଙ୍ଗି ମାଝି କିହେ ମନ କର। ହଏ, ହଏ। ଏନ୍ତା ପୁଟକି ମାଝି ଠିକ୍। ଠିକ୍ ହଏ ତ। ମୋର୍ ଏନ୍ତା ମାଝି ଯେନ୍ ପିଲା ବିହା ହେଇଛେ, ଏଟା ହୁସିଆର ପିଲା। ହୁସିଆରଟା। ଆର୍ ଡେଙ୍ଗି ମାଝି ଯେନ୍ ଗାଁଡ୍ ବିହା ହେଇଛେ, ଫାସେ ପଡଲା। ହେଲେ ଗୁଟେ ବଲ ତ, ଗୁଟେ କଥା ଅସୁବିଧା ହେସି। କାଣା? ଏନ୍ତା ପୁଟକି ମାଝି ଧରିକରି ବଡ ବଡ ଯାତ୍ରା ଦେଖି ନାଇଁ ଯିବ। କାଁ ହେଲା ଯେ? ଯେନ୍ ଜାଗାରେ ଜହ ଗହଲି ହେଇଥିବେ କି ନି, ହେନ୍ତା ଜାଗାକେ ଏନ୍ତା ପୁଟକି ମାହାଟି ଧରିକରି ନାଇଁ ଯିବ। କାଁ ହେଲା ଯେ? ବାଇ ଚାନ୍ସ ଯଦି ହାତ ଛାଡ଼ି ଦେଲା, ବେଟିକେ ନୁରୁଥା ନ ଅଛ। ହଁ, ଠିକ୍। ଛନେକର କଥା ଦେଖୁଛେ, ଠିକ୍ କହେଲୁ ବୋଲୁଛେ। କାଣା? ହେ, ଏ ଡେଙ୍ଗି ମାଝି ବତର ନି ଯା ଯେ। କିଏ କହେଲା? ମୁଟେ ନି। ଏ, ବ୍ୟବହାର କରି ଜାନଲେ ହେ। ହଏ, ହଏ, ହଏ। ଆର୍ ପୁଟକି ମାଝି 8ଟା 10ଟାର ମା ହେଲେ ବି ଯେତେବେଳେ ହେନ୍ତା ପିଙ୍ଗଲ ଏନ୍ତା ହେଇଥିବା। ହଁ, ହଁ। କେବେ ନଏନି। ଆର୍ ଗୁଟକର ମା ଯଦି ହେଲା ଡେଙ୍ଗି ମାଝି ବେଲେ ନି କହନ, ପଛାଲେ ଡେରି ହେଇଯିବା ନାଇଁ। ହଁ। ହେ, ମତେ କାଁ ଲାଗ୍ସି? ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆଗୋ ଦକ୍ଷିଣ ଯଶୋଦା ସୁତ। ହାଇ! ଆର୍ ପୁଛନ୍ତି କହ୍ନେଇ କି ବଇଲେ ରାଇ। ଆହା। ପୁଛନ୍ତି କହ୍ନେଇ କି ବଇଲେ ରାଇ। ଆର୍ ସଜନୀ ଗୋ। ଧନରେ ବହରେ କହ ଗାଇ। ଦୂତୀ ଗୋ। ଓ ବା। କାଁ ବୋଇଲି ମୋର୍ ମାଇ? ଏନ୍ତା କଥା ଗୋ ବା। ଆଇଥିତା ଗୋ, ଯେ ତୁମର୍ ମାଇ ଘରେ ପହ୍ଲା ରୁହା ଇଟା ଡାଲ ପହ୍ଲା ରୁଛ। ବେଲେ ଏ ମକର ମୁଇଁ ଯେଇ ନି ପାରେ, ମୋର୍ ଶାଶ ଶଶୁର ଅଛନ୍, ପହ୍ଲା ରୁହା ଲାଗିଛେ, ରନ୍ଧା ବଢ଼ା ଟାଇମରେ ମତେ ଫୁରସତ୍ ନି ନ, ସେ ପିଲାକେ କହିଦବ ବେଲା ନା ଗୋ। ହଏ, ହଏ। ତୁଇ ପରେ ଯିବୁ ଗୋ, ପହ୍ଲା କେ ପରେ ପିଟି ଲାଗବୁ। ମତେ କହିଛ? ବିଡ଼େ ପିଟବାର ପାଞ୍ଚ ବିଡ଼ା କାଦରେ ମାଡ଼ି ଦେବୁ, ଜଲଦି। ହଁ, ଭଲ୍ ବୋଲବେ ହେନ୍ତା କଲେ। ଇତାର ଉସତ ଦେଖ ତ। ହେଁ? ହାୟ, ଆଗୋ ଦୂତୀ ବୋଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। ଯେ କାଁ ବଏଲା? ସେ ବଇଲା କୃଷ୍ଣ ମୋର ଭଣଜା। ତୁଇ କାଁ ବଏଲୁ? ମୁଁ ବଇଲି ବସୁଦେବ ତନୟା, କହି ରହିଲା ମୌନ। ମୁଁ ତ ନିରାଶ ହୋଇଲି ତୁମକୁ କହିଲି। ଆଗୋ ନିରାଶ ହୋଇଲି ତୁମକୁ କହିଲି। ବାପ ଧନ। ଆଚ୍ଛା। ମୋର ଗେହ୍ଲା ଯାଉଛି ମୋର ସ୍ୱଜନ। ଆଗୋ ରାଧିକା ବଇଲା ବାଲୁ ତ ଶୀଷ, ସେ କାହିଁ ଜାଣିବ ଶୃଙ୍ଗାର ରସ। ଗୁରୁ ପରି କେତେ କହିଲି ମୁହିଁ, ଗୁରୁ ପରି କେତେ କହିଲି ମୁହିଁ, ଅନେକ ପ୍ରକାରେ ଦେଲା ସେ ଗାଳି, କହି ରହିଲା ମନ। ଆଗୋ ତୁମର ବୁଦ୍ଧି ବାଟ ମୋର କର ନନ୍ଦ ଚାଟ। ଆଗୋ ତୁମର ବୁଦ୍ଧି ବାଟ ମୋର କର ନନ୍ଦ ଚାଟ। ପୀତବାସ। ମୋର ସୁନା ଯାଉଛି ମୁହିଁ ମୋର ବାସ। ହଁ, ଭଲେ ଥ, ଉଠ। ଯିବୁ ତୋର ମାଇ ଘରକେ ହେଲା, ଆର୍ ମୁଇଁ ଯାଉଛେ ନା। ଆଗ ପିଲାକେ ପାଇଲୁ ଦେ। ତୋର ପିଲାକେ ନେଇକରି ଯା। ମୁଇଁ ଦିନେ ଯେ କଥା ମାନେ, ଆର୍ ଇ ପିଲାକେ ପାଇଲୁ, ବାଟେ ବାଟେ ନେବୁ, ମୁଇଁ ଯାଉଛେ ହେଲା। ତୋର ପିଲାକେ ନେଇକରି ଯା, ନାହେଲେ ଅଭିକେ କହିଦେବୁ ଯା। ଆଗ ଗାଁ ମା ଯେତେ ଅଛ, ବଙ୍ଗାଲେର ମା ମାଉସୀ ପିଲାକେ ପାଇଲ ନା। ମୁଇଁ ଯାଉଛେ, ବଙ୍ଗାଲେର ନାଇଁ ରେ। ହେଇ, ଏ ବା, ଇଆଡ଼େ ସାଡ଼େ ନି ହେଲା। ଏ ପିଲା କଥାଟେ ପଚରାମି, ଏଁ? କଥାଟେ ପଚରାମି। ତୋର ମା ପରେ ଚୁନ୍ନିଟାରେ ପିଲା। ତୁଇ ଛାଡ଼ଲୁ ନ ଭାଇ। ନାଇଁ, ମୁଇଁ 84 ପରେ ଫେର୍ ଆସି। ନାଇଁ ଗୋ, ଯେତେବେଲେ ବି ଯାସି କି ନାଇଁ, ମେଢ଼ି ପାଲି ନ। ମେଢ଼ି ପାଲି। ଆର୍ ବନ୍ତରା ନି ଯ? କାଁ କରବା, ନଦୀରେ ଉହଲି ଯିବା। ହଁ। ତାଲପଦର ଗଲେ? ତାଲପଦର ହେ ତାଲ ଗଛର କରଙ୍ଗାଟା ଖରାପ କି ନାଇଁ? ହଏ, ଏ ବା ଯିବୁ, ମୁଇଁ ଯାଉଛେ, ହେଲା? ଆଚ୍ଛା। କେ ବାବୁରେ। ଓ! ତୁତି ଘରକେ ପଠାଇଥିଲା ପିଲା। ହଁ, ହଁ। ଆମର କାର୍ଯ୍ୟ ସିଦ୍ଧି ହେଇ ନି ପାରଲା। ଏ ବା, ଶୁନ ତ କଥାଟେ, ଯେ ମୁଇଁ ଆଇଛେ ହେନ୍ତି ଯିମି ନା ଗୋ। ମତେ କେତେ କେତେ ହଉଛେ ଟଙ୍କା 5-10 ହଜାର ଦେଇଥା ନା, ଗାଡ଼ି ଭଡ଼ା କରମି। ରେଟ୍ ବଢ଼ଲା ନ କିନି, ଗାଡ଼ି ସା କଣ୍ଡକ୍ଟର ନ ଜହ ପଇସା ନଉଛନ୍। ହଏ। କେତେ କେତେ ହଉଛେ ଟଙ୍କା 5000 କି 10,000 ଦେଇଥା ନା ଗୋ। ହେତେ କମ୍ ନେବୁ କାଁ, ହେଟା କାଁ କରବୁ? ନାଇଁ, ଗୁଟେ କଥା କହ। ଟଙ୍କା 38,000 ଦେଇଥା ନା ହେଲେ। ହଁ। ନାଇଁ କାଁ? ହେତ୍କି ହେବା ବୋଲେ ହେବା। ଆଗୋ, ତମେ ସମିଆ ହେଲାନ ଝିଅ। ହଁ। ପଇସା ପତର ଯେନ୍ଟା ହେବା, ଅମରକେ କହିଦେମି, ନେଇଦେବା। ଯେ ଗୁଟେ କଥା କର, ଯଦି ତମେ ପଇସା ନାଇଁ ନ ବୋଲେ, ମୁଇଁ ଶୁଇଥିସି, ସକାଲୁ ନେଇକରି ଗଲେ ନି ହୁଏ? କେନ୍ ନେ? ଇଟା ବାବା ମଠ ଗୋ ମା, ମାତା ମାନକୁ ଏଲାଉ ନାଇଁ। କେତେବେଲେ କେନ୍ କଥାରେ ମାନଧାତା ଭୁରି ପାନକେ କଲଛତା, ତୁ ଯେଇ ବସ। ଦେମି ବେଲେ ଆଷ୍ଟେ ଥିସି, ମାରମି ବେଲେ ଡର। ତୁମର କବାର ସାଇନି ଘରକେ ଯିମି, ହଉଛେ ମୁଇଁ ହରବର। ଇ ଭାବ ରହୁ ମୋର ପଇସା ଦିଅ, ଭାବ ରହୁ ମୋର ପଇସା ଦିଅ, ହୁଏ ଗୋ ନନ୍ଦର କାହ୍ନା ଗୋ। ଦେବୁ ବେଲେ ଦେ ରେ ଭାତୁଆ, ନେଇ ଦେଲେ ମୋର କାଟା ହେବା। ଗାଡ଼ସେ କବାର କରୁଛେ, ଟଙ୍କା 10,000 ହେଲେ ଦେ ତ ରେ। ହେଁ? ର ତ। ଏ, ମୋର୍ ଛୁଆମାନେ ଡବା ଖାଇବେ, ଯେତେ ଅଛେ ସମସ୍ତେ ଗୁଟେ ଗୁଟେ ଦେବ। କେନ୍ତା ଭୁଜି ଖାଇଛ ଆମରଟା? ଡବା? ଡବା ନି ଖାଇକରି ଯଦି ଜରି ଖାଇଦେ ନି କାଁ? ଯାହାକେ ଯେତେ ପଡ଼ିଛେ ତେ। ହଏ, ଜରି ଖା, ଡବା ଘିନସି ଖାଏସନ୍, ପନରା ପନରା ଡବା ମାନେ। କଲାଟା ଖୁଆଲେ। କଲାଟା ନେଇ ଗୋ, ଏକା ଲସ୍ ଥିସି। ଏ ମୁଇଁ ମାଡ଼ ଖାଇଲି, ଗାଲି ଖାଇଲି, ଦେଖଲେ ଗାଁର ଲୁକେ। ନେଇ ଆଇଲା ମୁଇଁ କାଁ କରମି, ନେଇ ବଏଲା ମୁଇଁ କାଁ କରମି, ଲେଖେ ରାମ ସୁନା ଗୋ। ଦେବୁ ବେଲେ ଦେ ରେ ଭାତ, ନେଇ ଦେଲେ ମୋର୍ କାଁଟା ହେବା ଉନା। ହଁ। ଦେବୁ ବେଲେ ଦେ ରେ ଭାତ, ନେଇ ଦେଲେ ମୋର୍ କାଁଟା ହେବା। ହଁ। ପଇସା ଦେ, ନିଲେ ଶୁଇଥିମି, ତୁଇ ଜବ୍ ତକ୍ ପଇସା ଦେବୁ, ତବ୍ ତକ୍ ଯିମି, ତବ୍ ତକ୍ ଶୁଇଥିମି। ଶୁ। ଅମର, ଯେ ଶୁଇଲା, ଆଗକେ ତ କାଣା ଯେ ଜାନିଛୁ ବାପା। ପଇସା ଦେଲେ ଜାଣସେ ତାଲ ପଦରେ। ଏ ବାବୁ, ଯେତେବେଲେ ଦୂତୀ ଘରେ ମାଇ ଘରନିକେ ଗଲେ, ପଇସା ପତର କଥା କିଛି ନାଇଁ କହି। କିଛି ନାଇଁ କହି। କେ ଦେବା ବୋଇଲା? ମୁଇଁ କହିଥିଲି, ମୁଇଁ କହିଥିଲି। ହଁ, ହଁ, ଏକ ନମ୍ବର। ନା ଗୋ, ସେ ଯେ ପଲଙ୍କେ ଶୁଇଲା ଲେଖାନ୍ ତତେ ଲାଗୁଥିବା ନି? ପଇସା ଦେ, ଛୁଆମାନେ ଡବା ଖାଉଛନ୍ ଗୋ ବା। ଏ ବାବୁ, ହେ ଉପରଟା ଗୁଟେ ହିଟେ କରି ଦେଇ ଦେ। ଏ ବାବୁ, ଦେଇ ଦେ। ଦେଇ ଦେ। ଇ 100 ଟଙ୍କା ଗୁଟେ ଦେଇ ଦେ ତ। ହଁ, ଏଇଟା, ଏଇଟା, ଏଇଟା। 100 ଟଙ୍କା ହିଟେ। ନଜର ଠିକ୍ ରଖିଛୁ ରେ। ଆଗୋ ମାଲିକ ଘରେ ତୁମେ ବେଲ ଦେବ, ଛୁଆମାନେ ଡବା ଖାଉଛନ୍ ଆମରଟା। ନା। ଦେଖ, 38,000 ବଏଲୁ, ଇଟା 29,000 ଦଉଛେଁ। ହଁ, ବେଲେ? କବାର ପଲା ଇନର ମାଝି ମାନକୁ ନାଇଁ ଡାକବୁ? ନାଇଁ ଗୋ ମା। ମତେ ଡାକବୁ ହେଲା। ତୋର ଏନ୍ତା କାହିଁ କରି ପାରବେ? 10 ଟଙ୍କା ନାଇଁ ଦିଆ, ମାଲିକ ଘରୁ 10 ଟଙ୍କା ନାଇଁ ଆନି। ନାଇଁ ଦିଆ ହୁଏ। ତ ବାବୁରେ, ହଁ, ହଁ। ଯିବାକେ ପଡବା। ଯିମା। ଆର୍ ଦୂତିକା ମୁଖରୁ ଶୁଣିବ ଅଚ୍ୟୁତ। ମଦନ ଜ୍ୱାଲାରେ ତନୁଆ ରତ। ପଲଙ୍କ ତେଜି ଉଠିଲେ ମୋହନ। ପଲଙ୍କ ତେଜି ଉଠିଲେ ମୋହନ। ପଲଙ୍କ ତେଜି ଉଠିଲେ ମୋହନ। ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ କଲେ ଗମନ। ରାଧା ଶୟନ ମନ୍ଦିରେ। ଆର୍ ଦୁଆରେ ପ୍ରବେଶ ହୋଇ ହୃଷିକେଶ ନାରାୟଣ, ନାରାୟଣ, ନାରାୟଣ ହୋ। ହରି କବାଟରେ କର ଦେଲେ, ହରି କବାଟରେ କର ଦେଲେ ଦୀନବନ୍ଧୁ ରେ। ତ ବାବୁରେ। ଓ! ଇଟା କାଣା ମାଇ ଘର ଘର? ହଁ, ହଁ। ହଁ, ଇଟା ମାଇ ଘର ଘର। ଗଲା ବର୍ଷ ଏନ୍ତା ନାଇଁ ଥାଇ ଯେ? ଇଥର ଇଟା ସେ ଏକ୍ସିଆ କରବାର୍ ଲାଗି ଇଟା କଲର ମାରିଛନ୍।